ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଜକା ଲାଇନ୍ ନା ଥିବାର ଅସୁବିଧାନୁ ଘରେ ବନଉଛେ କାନ୍ଦା ବାଲା ପୋହା। ତ ଯେନ୍ଟା ହଉଛେ ଆଲୁ ଆଉ ପିଆଜର କନ୍ଦା, ତାର୍ ପରେ ଗୁତି ଅଛେ ପୋହା, ତାର୍ ପରେ ସେଟା ହେଇଗଲା ମିକ୍ସଚର ପୋହା। ତ ଚାଲୁନ୍ କଥାବାର୍ତ୍ତା ଟିକେ ଲାଗ୍ମା। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମସ୍ତ ଥିବେ, ଆମେ ବି ବଢ଼ିଆ ଅଛୁଁ। ଆମର ଚ୍ୟାନେଲ୍ ନୀଲମ ଭିଲେଜ ବ୍ଲଗ୍ ଆପଣଙ୍କୁ ବହୁତ ସାରା ୱେଲକମ୍। ଯଦି କେହି ବି ଅଛନ୍ ଆମର ଚ୍ୟାନେଲ୍ରେ ନୂଆ, ବୋଲେ ପ୍ଲିଜ୍ ଜଲଦି ଜଲଦି ଯାଇକରି ସବସ୍କ୍ରାଇବ୍ କରିଦଉନ୍, ବେଲ୍ ବଟନ୍ ବି ପ୍ରେସ୍ କରିଦଉନ୍, ହେ ନା? ତାରପରେ ଭିଡିଓକେ ଲାଇକ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଇଟା କାଣା ଅଛେ ଦେଖୁନ୍, ଆଜିର ବ୍ଲଗ୍‌ଥି ପୁରା ନୂଆ ଜିନିଷ ଇ ସିଜନର। ତ ଆଜକା ବନିଛେ କଡି। ତ ଏଟା ଭଜା ହେବା, ନୂଆଫଲ ପହଲେ ଭଜା ହେବା, ତାରପରେ ଯେନ୍ଟା ଡବ୍ବା ଭରା ହେବା ନା। ତ ଏତ୍କିଟା ବହୁତ ସାରା ହେଇଯିବା। ତ ଏଟା ବାରିର ଏ, କେନି ଜଙ୍ଗଲ ଫଙ୍ଗଲର ନୁହେଁ, ଫେର୍ କହେବେ ନାଇଁ ନା। ଏଟା ବାରିରେ ବାଉଁଶ ବୁଟା ଅଛେ କି ନି, ବୋଲେ ସେଟାକେ ଆନିଛନ୍। କଅଁଲି କଅଁଲି ଫୁଟସି କି ନି ଏଛେନ୍ ବର୍ଷା ମାସେ, ଥରେ କହୁଥିଲି ଆପଣମାନଙ୍କୁ ସୋର୍ ଥିବା ବେଲେ। ତ ବର୍ଷା ମାସେ ଫୁଟସି, ତ ଏଇଟା ଫୁଟିଛେ କଅଁଲି କଅଁଲିଟା ପୁରା। ତ ତ କେତେ ଲୋକ୍ କଡି କହେଲେ ବୁଝବେ ନା ବୁଝବେ। ତ ଏଟା ହଉଛେ ବମ୍ବୁ ସୁଟ୍, କଡି, କରିଲ୍, କାଁ କାଁଟା କହେସନ୍ ସବୁ ହେ। ତ ଫ୍ରେଶ୍ ଫ୍ରେଶ୍ ବାଲା ହେ। ମା ସକାଲୁ ସକାଲୁ କାଟୁଥିଲେ, ତ ମୁଇଁ କାଁ ହେଲା ଯେ ଗୁଟେ ଭିଡିଓ ନା କଲି। ଆଏସି ଗୁଟେ ଡାଙ୍ଗି ଡାଙ୍ଗିଟେ। ଏଛେନ୍ ତ ବହୁତ ଦିନ ବାଞ୍ଚିଛେ କଡି ବନାବାଟା, ତ ଆପଣମାନେ ଦେଖିବେ। ଯଦି ଏଟା କରିଥିଲେ ଆରାମସେ ଥମ୍ବନେଲ୍ ଦେଇ ହେଇଥିତା ନା, ଏଛେନ୍ ସୋର୍ ଆସୁଛେ। ତ କାଁ କର୍ମା, ହେଇଯାଏସି କେବେ କେବେ ମିଷ୍ଟେକ୍। ତ ଏଟା ମୁଇଁ ସିଝାବାର ଲାଗି ମଢ଼େଇ ଦେସି। 3, 3:30 ବଜେ ଉଠଲି ବେଲା ଲାଇନ୍ ତ ନାଇଁ ଥାଇ। ତ ନିହା ଆସେ ତାର୍ କେତେବେଲେ ଆଏବା ଯେ। ଆଉ ଗୁଟେ ଗାନାଟେ ମସ୍ତ ଲାଗଲା ମତେ, ପ୍ରିଦେବର, ସର୍ଟଟେ, ଝୁଲ ରେ ନିତାଇ ଝୁଲ ଯେନ୍ ଦେଇଛନ୍ ତାମାନେ, ବହୁତ ସୁନ୍ଦର ଲାଗଲା ଗାନାଟା ମତେ। ତ ସର୍ଟ ଥିଲା, ଟିକେ ଜଷ୍ଟ ଥିଲା, ଅପେରା ଟାଇପ୍‌ର ଥିଲା ସାୟଦ। ତ ମତେ ବହୁତ ଖୁସି ଲାଗଲା। ହେଇ ଗାନାଟା ନା ଦିମାଗ ଥି କିନ୍ଦରୁଛେ ନା। ଆଉ ନା ଗୁଟେ କଥାଟେ ଆପଣମାନଙ୍କର ସାଙ୍ଗେ ସେୟାର କରବାର ଥିଲା, କଥା ଲାଗବାର ଥିଲା। ତ କାଣା କହୁଥିଲି କହେମି, ସେ ଯେନ୍ କୌଶଲ ସୁନ୍ଦରୀର ପ୍ରୋଗ୍ରାମ ଯେନ୍ ନା ହଉଥିଲା କେଁ, ତ ସେଥିକି ନି ନିରୁ ନାନୀ ମତେ ବି ଡାକିଥିଲେ ଗା, ସବକେ ଡାକିଥିଲେ, ଯେନ୍ତା କି କାହାକେ ସେ ଭେଦଭାବ ନା କରି ସବକୁ ନ ଡାକିଥିଲେ, ତ ମତେ ବି ଡାକିଥିଲେ। ଲେକିନ୍ ଇନୁ ଏତ୍କି ମତଲବ କେନୁ ଅଛେ ସେ ଜାଗାଟା ଯେ ମୁଇଁ ଜାନି ହିଁ ନାଇଁ, କାଁଟା ଯିବ, ହେଥିର୍ଲାଗି ବୋଲିକିରି ନା ଯାଇ। ଆଉ ଯାଇଥିନୁ କି ଗୁଟେ ଫୋନ୍ କଲାନ ରେ। ତ ବାବୁକେ ବାଲ୍ କଟେଇ ପଠେଇ ଦେଇଛେଁ, କେତନି ଲମ୍ବା ବାଲ୍ ହେଇଯାଇଥିଲା ନା ତାର୍, ପୁରା ଇନୁ ସେନୁ ସେନୁ ଇନୁ। ଆଉ ଯେ ଖୁଜଲି ହେସି ନା, ଏକ ତ ବର୍ଷା ମାସେ ଭିଜବା ଯେ ବଦମାସି କରବା, ହେଥିର୍ଲାଗି ନା ବାଲ୍ କଟେଇ ପଠେଇ ଦେଇଥିଲି ତାକେ ଯେ ଭିଡ଼ ଅଛନ୍ କହିକିରି ଫୋନ୍ କରିଛନ୍। ତ ଠିକ୍ ଅଛେ, ଆନି ଆନ ଫେର୍ ପଛେ ଦେଖମା ନା କହିଲି ବୋଲେ ହଁ କହିଲେ। ଆଉ କାଣା କହୁଥିଲି? ହଁ, କୌଶଲ ସୁନ୍ଦରୀ ବାଲା କହୁଥିଲି ନା। ତ ହଁ, ବାବୁର ପାପା ବି ନାଇନ, ତାର୍ ବାପା ଥିଲେ ଚାଲ ବୁଲି କିନ୍ଦ୍ରି କରି ଆଏମା କହିଲେ ବି ହେଇଥିତା, ଲେକିନ୍ କାଁ କର୍ମା, ବତେଇଦେମି ପଛେ ଆପଣମାନଙ୍କୁ। ସ୍କ୍ରିନସଟ୍ ନା ମତେ ଦେଇଛନ୍, ଇନଭାଇଟ୍ କରିଥିଲେ, ଆସ୍ବ ବୋଲିକିରି। ଲେକିନ୍ କାଁଟା ହେଥିର୍ ଲାଗି ନା ଯାଇ କି ଏକଦମ୍ ଦୁରିଆ କି ସାଙ୍ଗମାନେ ଥିତେ, ଦୁଇ ଚାରିଟା, ଯେନ୍ତା କି ଝିଲି ଆଉ ମୁସ୍କାନ ବାହାରିଥିଲେ ଏକେ ସାଇଡ୍ ଯିମୁ କହିକିରି। ତ ହେନ୍ତା ମୋର୍ ଆଖେ ପାଖେ କିଏ ଥିତେ ବୋଲେ ମୁଇଁ ଯାଇତି ବି। ଟିଟଲାଗଡ଼ କେନ ଅଛେ ଯେ ମୁଇଁ ନିଏ ଜାନେ। ତ ସବୁ ନାମ ଶୁନିଛେଁ ସବୁ, ବଲାଙ୍ଗୀର, ଟିଟଲାଗଡ଼। ତ ବଲାଙ୍ଗୀର ତ ବରଗଡ଼ର ସିଆଡ଼େ ଅଛେ ନା ସାୟଦ। ତ ପୁରା ରୁଟ୍ ହିଁ ଅଲଗା ହେ ଆମର ଝାରସୁଗୁଡ଼ା ସେ ସେଟା। ତ ଛାଡ଼ୁନ୍ ନା, ତ ଯାଇ ପାରଲା। ଯିବାର ମନ ଥିଲା, ଯଦି କିଛି ହେଇଥିତା ପ୍ରୋଗ୍ରାମ, ମତଲବ ସୁବିଧା ହେଇଥିତା, ଏକ ତ ବର୍ଷା ମାସେ ଦେଖୁଛନ୍, ସୁବିଧା ଯଦି କିଛି ହେଇଥିତା ନା ଜରୁର ଯାଇଥିତୁ। ତ ତନୁ ଦିଦି ଘରେ ଯଦି କିଛି ପ୍ରୋଗ୍ରାମ କରୁଛନ୍, ତନୁ ଦିଦି ଘରେ ତ କରବେ ହିଁ କରବେ ନା, କୃଷ୍ଣାର ଭାତ ଖୁଆ କିଛି ତ ହେଲେ କରବେ, କୃଷ୍ଣାର ସାଙ୍ଗେ ନା, କୃଷ୍ଣାର ଲାଗି ସେଲିବ୍ରେସନ୍। ତ ପକ୍କା ଯିମା ସେଠି, ଯେ ଯେ ବି ଆସୁନ୍। ମୁଇଁ ପଛେ ମୋର୍ ସବସ୍କ୍ରାଇବର ମାନେ ଯାହା ବି ଅଛନ୍, ଦୁଇ ଚାରିଟା ଯେନ୍ ମାନେ ବି ଦେଖୁଛନ୍ ଏଛେନ୍ ପିଲା, ତାକୁ ମୁଇଁ ବି କହୁଛେଁ ପଛେ ହେନକେ ଆସବ ଯେ ସଭେ ଭେଟ୍ ହେମା, ମଜା ଲାଗ୍ବା ନା। ତ ଯେନ୍ତା ହେଲେ, ତନୁ ଦିଦି ଘରଟା ତ ପାସେ ଏନା ଘର୍ ଏଖନ୍, ତ ହେଥିଲାଗି କିଛି ଇଏ ନାଇନ। ତନୁ ଦିଦି ଘରେ ଯେବେ ବି ଡାକଲେ ଯିମା, ହେ ନା? ଆଉ ଲେକିନ୍ ଫେର୍ ତନୁ ଦିଦି ବି ବାହାରେ ବାହାରେ କରିଦେଲେ କିଆଁ ଦେଖୁଛ, ହେଁ? ଇନୁ ଜାଗା ନା ହେବା ବୋଲିକିରି ଫେର୍ ବାହାରେ କେନୁ କରିଦେଲେ ଗଲା, ହେଇ ହାଲ୍ ହେଇଯିବା। ତ ଏନ୍ତେ ଯେନ୍ତା କି କାଏଁ ଗୋଦ୍ ଭରାଇ ଥି ସରିଆ ନା ହେବା, ସରିଆ ନା ହେବା ବୋଲି ଭାବୁଥିଲି ମୁଇଁ। ଗୋଦ୍ ଭରାଇ କଲେ ବେଲେ, ଆଉ ସେଟା କଲେ ତାକର୍ ମାଇକେ ନେ, ତ ତାକର୍ ମାଇକା ଘର୍ କେନ ଅଛେ ତ ନାଇଁ ଜାନି, ବାକି ଲୋକ୍ ତାକର୍ ଆସପାସର ଲୋକ୍ ଗଲେ, ଆମେ ତ ନାଇଁ ଗଲୁ ନା। ତ ହେନ୍ତେ, ତ ସଭେ ଗଲେ ଭଲ୍ ଲାଗ୍ସି ନାଇଁ କେସେ। ଆଉ ଏଛେନ୍ ସଭେ ଗୁଟେ ଫିଲ୍ଡ ଥି ଅଛୁ ବେଲେ ସଭେ ସାଙ୍ଗେ ଗଲେ ମଜା ଲାଗେ। ଆଉ ମୁଇଁ ଦିନେ ଯିମି, ଆପଣମାନେ ଦିନେ ଯିବେ, ଆଉ ଜଣେ ଦିନେ ଯିବା, ଏନ୍ତା ମଜା ନାଇଁ ଲାଗେ ନା। ତ ସେନ୍କେ ଯିମା ଆଉ ସଭେ ଭେଟ୍ ହେମା ଥରେ। ଆଉ ଏଥର ନା ପ୍ଲିଜ୍ ସପୋର୍ଟ କରୁନ୍, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଭଲସେ ସପୋର୍ଟ କରୁନ୍ ନା, ତ ଆଚ୍ଛା ଲାଗ୍ବା। କେତେ ଲୋକ୍ କେତେ ଆଗକେ ବଢ଼ିଗଲେନ। ଆଉ ସବକିରଟା ସବୁଦିନ ତ ବରାବର ନା ଥାଏ, କେତେ ଥର କହି ସାରିଲିନ, ଲେକିନ୍ କାଏଁ କର୍ମା, ଫିର୍ ବି ମନ୍ ଦୁଖ ହେଇଯାଏସି ଆପଣମାନଙ୍କର ସାଥ ନା ମିଲଲେ ନା। ତ ଚାଲୁନ୍, ଏନ୍ଜୟ କରୁନ୍ ବ୍ଲଗ୍କେ, ଜ୍ୟାଦା କଥାବାର୍ତ୍ତା ନାଇଁ ନେବୁ। ତ ସଭେ ନା ଖାଲି ରନ୍ଧା ବଢ଼ା, ରନ୍ଧା ବଢ଼ା ଦେଖି ଦେଖିକିରି ନା ବୋର୍ ହେଇଯାଏସନ୍। ହେଥିର୍ ଲାଗି ନା ମୁଇଁ ଆଜକା ଟିକେ ନା ଦେଇ ରେସିପିକେ କହୁନ୍ ତ, ଆଉ ଟିକେ ଦୁସରା କାମ୍ ବି ଥିଲା ବୋଲେ, କଡିକେ ଭଜା କରିଦେଲି ନା ମସଲା ମିର୍ଚା ଦେଇକିରି। କଡିକେ ସିଝାଲି, ତାର୍ ପାନି ପକେଇଦେଲି, ତାର୍ ପରେ ଏଟା ଭଜା କରିଛେଁ। ତ କେତେ ଲୋକ୍ ପିଠା ବି କରସନ୍, କେତେ ଲୋକ୍ ତରକାରୀ ବି କରସନ୍। ତ ଏଟା ଦେଖୁନ୍, ତାର୍ ପରେ ନା ଏ ଭେଣ୍ଡିକେ ସତଲା ସୁତଲି କରୁଥିଲେ, ଆଉ ମିତ୍ର, ମୁଇଁ କସ୍ମି ଆଜକା, ସ୍ପେଶାଲ୍ ରାନ୍ଧମି। ଭେଣ୍ଡି କେନ୍ତା ରାନ୍ଧସନ୍ ଯେ ବତାମି କହିଲେ, ଆଉ ହାଇ ଫ୍ଲେମ୍ ଥି ଘୁଣ୍ଡଲେଇ ଘୁଣ୍ଡଲେଇ କରି ସେଟା ଘାଣ୍ଟି ଘାଣ୍ଟି କରି ଉତରେଇ ଦେଇଛନ୍ ତୁନ୍କେ, ମସଲା ମିର୍ଚା ଥୁଡ଼େ ଦେଇକରି ଝୋଲ୍ କରିଦେଇଛନ୍। ଆଉ କେନ୍ତା କେନ୍ତା ଗୁଟେ ଲାଗୁଥିଲା, ଖାଲି ମସଲା ଝୋଲ୍, ମସଲା ଝୋଲ୍ ଲେଖେ ଲାଗୁଥିଲା, ତେଲ୍ ମସଲା ସର୍ ସର୍। ଆଉ ଭେଣ୍ଡିଟା ବି ସିଝିଲାନି। ଅସଲ ବାତ ସେଟା ବୁଢ଼ା ଭେଣ୍ଡି ଟାଇପ୍ର ଥିଲା କହୁନ୍ ତ, ବୋଲେ ନା ସିଝିଲା। ତ ତାପରେ ସେ ତରକାରୀ ସରକାରୀ ବନାଲେ, ମୁଇଁ ସବୁ ସଜ୍ ବଜ୍ କରିକରି ମଢ଼େଇ ଦେଇଥିଲି ବୋଲେ ତାପରେ ବନାଲେ ବୋଲେ ମୁଇଁ ମୋର୍ କାମ୍ ଗୁଟେ କରି ପକାସି କହେଲି, କେତନି ସାରା ମଚ୍ଛର୍ ହେଇଯାଉଥିଲେ। ଆଉ ମଚ୍ଛର୍ ହଉନ୍ କି ନା ହଉନ୍, ଯେନ୍ତାକି କୁଲର୍ ଉପରେ କିଛି ଗୁଟେ ରଖବା କି ନାଇଁ, ବୋଲେ ଗୁଟେ ସାମାନ ଥିଲେ ତ ରଖିକି ହେଇଯାଏସି ନା, କିଛି ଗୁଟେ ରଖିଦେବା ଉପରେ ବୋଲେ ଫଟ୍ କଲା ପାନି ଥି ପଡ଼ି ଯାଉଥିଲା। ତ ବାକି ଜିନିଷ୍ ତ ସେଗୁତି ଥାଉ, କପଡ଼ା ଲତା କେତେବେଲେ ଶୁଖେଇକେ ନା ହେଇଯାଏସି କି, ଏଛେନ୍ ତ କଚା କଚା ଦିନ୍ ଏ ଜାନିଛନ୍ ଆପଣମାନେ, ତ ହେଥିଲାଗି କିଏ ଗୁଟେ ଗା ପଛେ ମେସେଜ୍ କରବ ଗା, ରହ, ସାଉଣ୍ଡ ହେଇଯାଏସି ନା। ତ ହେନ୍ତା ରଖବା ବେଲେ ସେଟା ଭିଜିଯିବା। ଆଉ ସେଟା ଜଲ୍ଦି ସେ ଶୁଖେ ବି ନାଇଁ। ହେନ୍ତା ତ ବର୍ଷା ମାସ୍ ଥି ବହୁତ୍ ପ୍ରୋବ୍ଲେମ୍ ଯାଉଛେ କପଡ଼ା ଲତା ଶୁଖାବାର୍ ଲାଗି, ହେନ୍ତା ବି ଠାନ୍ ନାଇନ। ତ ହେଥିଲାଗି ବୋଲିକିରି ନା ଫଟାଫଟ୍ ମୁଇଁ ପାନ୍କେ ଅଲଗାଲି ଆଉ ପୁରା କପଡ଼ା ଥି ନିଚେ ନିଚେ କରି ଶୁଖେଇ ଦେଇଛେଁ, ପୁରା ଶୁଖା ହେଇଗଲା। ତାରପରେ ଏଇଟା ଇଭିନିଂର ଟାଇମ୍ ଏ, ଖାନା ପିନା ବି ଆପଣମାନଙ୍କୁ ମୁଇଁ ଅନାବତି କଡି ଭାଜିଥିଲି, ଆଉ ଗୁଟେ କାଣା କରିଥିଲି କା, ଶାଗ୍ ଗୁଟେ ରାନ୍ଧିଥିଲି, ଆଉ ସେ ଭେଣ୍ଡି ଝୋଲ୍ ତାପନେ ରାନ୍ଧିଥିଲି। ଭେଣ୍ଡି ଖଟ୍ଟା କରିଥିଲେ ପଛେ ଭଲ୍ ଲାଗିଥିବା। କାଁ କରବ, କେବେ କେବେ ସକାଲୁ ବିଗିଡ଼ିସି ତୁନ୍ ମାନେ ନା, ଯେନ୍ ଦିନେ ସକାଲେ କିଛି ଜିନିଷ୍ ବିଗିଡ଼ି ଥିବା କି ନି, ପୁରା ରାଏତ୍ ଯାକ୍ କେହନି ବି ଜିନିଷ୍ଟା ସାଫ୍ ସୁତରା ହେଇକରି ଭଲସେ ନାଇଁ ବନେ, ଏନ୍ତା ଟାଇପ୍ର ହେସି। ଆଉ ଯେନ୍ ଦିନେ ସକାଲୁ କିଛି ଜିନିଷ୍ଟେ ବନେଇଥିବ, ମସ୍ତ ବନିଥିବା ନା, ତ ଦିନ ଭରିଆ ବଢ଼ିଆ ବଢ଼ିଆ ଖାନା ଖାଇବାର୍କେ ମିଲବା, ହେନ୍ତା ହେସି। ଆଉ ଏଇ ଗୋଡ଼ ପୁଛାଥି ଦେଖୁନ୍, ଯାହା ବି କଚରା କୁଟା ହେନେ ସବୁ ସାଁଟି ସୁଁଟା କରି ରଖି ହେଇଯାଏସି। ତ ଇଟା ରଖି ହେଇଯାଏସି ନାଇଁ, ସବୁ ଧରି ପକାସି। ତାମାନେ ସେ କଣ୍ଟା କଣ୍ଟା ବାଗିର୍ ଅଛେ ଏଥି କହେବେ। ପହଲା ପହଲା ତ ଷ୍ଟାର୍ଟିଂରେ ଇ କଣ୍ଟା କଣ୍ଟାକେ ଦେଖିକିରି ନା ପୁରା ଗଡୁଥିଲା, ଚାଲବ ବେଲେ ଗଡୁଛେ ଗଡୁଛେ ଲେଖେ ଲାଗେ। ଲେକିନ୍ ଏଛେନି ମାସେ 1.5 ମାସ୍ ଉପରେ ହେଇଗଲା ନା କିନି, ବେଲେ ହ୍ୟାବିଟ୍ ହେଇଗଲାନ। ତ ସେଥି ପୁଛବ ବେଲେ ମଜା ବି ଲାଗ୍ସି, କୁତୁ କୁତୁ ଲେଖେ ଲାଗ୍ସି। ତ ଏଟା ଦେଖୁନ୍, କେତେ କଚରା ସେ ଗୋଡ଼ ପୁଛାତି ରହିଯାଇଥିଲା, ସେଥି ହେନ୍ତା କରୁଛେ। ଏଟା ବାବୁ ଏଛେନ୍ ଉଠୁଛେ, ଆମ ଖୋଜୁଛେ କେଁ। ତ ମୁଇଁ ଇନ ଭଏସ୍ ଓଭର୍ ଟିକେ ଦଉଛେଁ, ଏଟା କଥାବାର୍ତ୍ତା ଲାଗୁଛେଁ। ସେ ଗୁତି କାକି ଘରେ ଅଛନ୍ କି ନାଇଁ ବୋଲେ, ଏନ୍ତେ ତ କାକାର ତବିୟତ୍ ଟିକେ ଠିକ୍ ନା ଥାଏ ବୋଲେ ପଚରା ଉଚରା ଚଲିଥିସି ନା, କାଣା ହେଲା କେନ୍ତା ହେଲା, ଟିକେ କିଛି ହେଲେ ଡର୍ ଲାଗିଯାଏସି। ଜଣେ ଘରେ ପେସେଣ୍ଟଟେ ଥିଲେ ନା ଦିମାଗ ସେଇଥି କିନ୍ଦରୁଥିବା ଆଉ ବିଲକୁଲ ବି ଭଲ୍ ନା ଲାଗେ। ତ ଚାଲୁନ୍, ମୋର୍ ବୁତା କାମ୍ କରସି, ଆପଣମାନଙ୍କର ସାଙ୍ଗେ ଗପଙ୍ଗ ସପଙ୍ଗ ଟିକେ ହେସି ନା। ତ ତ ଭିଡିଓ ଭଲ୍ ଲାଗଲେ ଲାଇକ୍ଟେ ଜରୁର କରବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରବେ। ଆଉ ଯଦି କେହି ବି ଥିବେ ଆମର ଚ୍ୟାନେଲରେ ନୂଆ ବୋଲେ ପ୍ଲିଜ୍ ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ ବି କରିଦେବେ। गर्मी लग रहा है, बाहर जाएंगे। हाँ, चाचा का ऋतु, ଉଠୁ, ଆପା ଦେ। ए, हमारे बाबू आज बाल कटवाया है का? दिखा तो बेटा, कैसे दिख रहा है, देखेंगे। दिखा तो बेटा, कहाँ सामने का बाल को नहीं काटा? नहीं। कहाँ गया था बाल कटवाने? पचगाँव। पचगाँव गया था? ये बुआ, मेरे को कैसे नहीं लियागा? मैं रो रही थी बेटा। कर रही थी। कैसे कर रही थी? चलो ना। कहाँ? कहाँ? चाय पी लेना, बिस्किट खा लेना। बिस्किट खा लेना। क्यों? ନେ, ଆମର୍ ବାବୁ ଏଛେନ୍ ଶୋଇକରି ଉଠିଛେ, ରାତିନୁ ଲାଇନ୍ ନିହିଁ ଆସେ ତେଲ୍। ଥରେ ବିକ୍ କଲା, ଆଉ କାହିଁଟା ମସ୍ତ ହବା ଆଉଛେ ରେ ବେଟା। ଛାତ ଉପରେ ବୁଲଲେ ମଜା ଲାଗତା। ମଜା, ମଜା, ମଜା। मेहंदी है तुझ में, कलर काजल तुझे लाल बिंदी। କାହାର ବେଟା? ହଁ, लेके चले देंगे। କିଏ? ହନୁ ଆଇଛନ୍ ପଟେ, ହନୁ, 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 ହନୁ। ର ରେ ବୁଆ, ଆମର୍ ଟାଟି ବାଟି ଦେ ଆର୍ ଥନି ଲାଗେ ଡେହେକ୍ ଦିହି। ହନୁ ଆୟା, ହନୁ, ହନୁ, ହନୁ ଆୟା। ଆସି କଣ୍ଢେଇଛେ ସବୁ ଗୁତିକେ ଦେଖୁନ୍। ଓକେ, ଆନକି ନା ଯାଏସି। ଛିପକିଲି ମାନେ ଅକ୍ କରିଦେସନ୍, ଚିଚି। ସବୁ କପଡ଼ା ତ କେନ୍ତା ଶୁଖାଇଛୁଁ ଦେଖୁନ୍। କେନ୍କେ ଆଇଲେ ନ ହନୁ ପୁରେ। ଗୁଟେ ତ ନା ଦିଶବାର କା। ତ ଟିକେ ଦେଇ ଦେସି, ଅଗାତି କପଡ଼ା ତ ଆସିକରି ନେଇଯିମି। ଅନ୍ଧାର ହେଇଯିବା। ଆମର୍ ବାବୁ ସ୍ମାଇଲ୍ ଦେଖ। ଜିଭ୍ କେନ୍ତା ଚାବି ଦେସି ଆଉ ହସି ଯେ, ହସି ଯେ, ହସି ଦେ ତ। कौन चल देता है? कौन फोन किया? गुनू है, गुनू, गुनू बड़ी।